ତହିଁ, ଆଲୋ ପଚରନ୍ତି ରାଇ କି କାରଣ ତହିଁ ମକର ଲୋ। ସଖୀରେ, କି ନିମନ୍ତେ ବିଜେ କଲ? ଚିହ୍ନା ହୋ ମକର। ମା କାଲେ ନାଇଁ କି ବେଲେ ନାଇଁ, ଏତିନି ସାରା ଦି ତମେ କେନ୍ତା ଆସଲ ଲୋ? କେନ୍ତା ବେଲେ ଆମର ବଙ୍ଗାଲେର ଆଡୁ ଟେରନଟେ ଆଏଲା। କେନ୍ ଆଡୁ? ଆମର ବଙ୍ଗାଲେର ଆଡୁ। ବଲାଙ୍ଗୀର ଆଡୁ କାଁ? ବଙ୍ଗାଲେର, ବଙ୍ଗାଲେର। ବଙ୍ଗାଲେର କେନ୍ ଅଛି? ଆମର ହେଡେ। ଆମର ବଙ୍ଗାଲେର ଆଡୁ ଟେରନଟେ ଆଏଲା ଯେ, ହେ ଭସୁଆ ନେ ବସନୁ। ନା ଗୋ, ହେନକେ ଯେନ୍ତା ଆସନୁ, ଗାଡ ସାଇଡ ଟେରନ ଟିକେ ପେଁ ହେଇଗଲା। ଯେନ୍ତା ପେଁ ହେଇଗଲା, ଆମେ ମାଝି ମନୁ ଚାଲି, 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 ଏ ଯେ ତୁମର ଘର ଟିକେ ସକାଲ ପାଏଲା, ନହେଲେ ଦିନ ବେଲେ ପହଞ୍ଚିଥିତୁ। ସତେ କାଏ? ହଁ, କବାର ପଡଲା ନା ଗୋ, କବାର ଲାଗି ଆଇଲୁ। କାଁ କବାର ପଡଲା ଲୋ? କହେଲେ କେନ ଜାନବା, ନାଇଁ ଜାନବା, କାଁ ବୋଇଲୁ? କହିଦେମା? ହେନ୍ତା କାଁ? ମକର, ରିସମିନି ହେବ, ଏଁ? ସଜନୀ ମାନଙ୍କର କଥା ରିସମି ହେସନ୍ କାଁ? କହ ନା ଯେ କାଁ ହେଲା ଯେ? ରିସମିନି ହେବ ସେ ରିସମି ହେସ ତୁମେ। ହଁ, ବୋଇଲେ କହିଦେମି? ଆଗୋ ଦୁତିକା ପଇଲେ ଶୁଣଲ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ଏ ଗୁପତ କଥା ବୋଇଲେ କଲେ କଲେ କହ ଭାଇ, ଆମର ନି ଜାନଲେ ମତେ ବାର ନାମ ଦାଗ ଦେସୁ। ମା, ତୁମର ନନୀ ପରେ କେନକେ ପଠେଇଥିଲ ରେ? କିଏ କହୁଛି? ବୋଇଲେ ଏଥର ଫେର୍ ଛାର୍ରି କଲ ଭାଇ? ନାଇଁ ରେ, ପଢୁଛନ୍। କାଁ ହେଲା? ପଢୁଛନ୍। ହେ ଦେ ତ ମାଷ୍ଟର ଆଜ୍ଞା କହେଲେ, ଗଲା ଥର ପଠେଇଥିଲେ ତାଙ୍କର ନନୀ କେ ଇନକେ ଯେ ଗୋ, ଦୁତି 3 ଦିନ ନ ରହେଲା ଆର୍ ଛାର୍ରି ହେଲା ବଏଲା। ମୁଇଁ ବୋଇଲି ହେତା ଦିନ ବେମାର ଥିବା ବଏଲି। ଆଦେ ପଚରେ ଦେଖ, ଆଦେ ଇ କଢ଼ି ମୁଡ଼ାରେ ମୁଇଁ ତିନ୍ ଘର ଚାର୍ ଘର ଭତ୍ତା କରି ମତେ କେବେ କିଏ ଛାର୍ରି ନି ବଲବାର୍ ତେ। କେତ ଘର ଗଲ ନା? ଆଠ ଘର, ଇଟା 10 ଘର ଭର୍ନା କରମି। ଆଠ ଘର ଗଲ ନ? ହଁ, ଆଠଟା ଭତ୍ତା କରନ। ମୁଇଁ 3 ଦିନ ରହେସି, ପଲେଇ ଆଏସି। କାଁ କରି ପଲେଇ ଆଏସି? କାଁ କରି ମତେ ଅଏନ୍ ନି ଲାଗେ। ଅଏନ୍ ନାଇଁ ଲାଗେ ବୋଇଲେ? ଅଏନ୍, ଭାଇ ଫେର୍ ଇ ନୂଆ ନୂଆ ଭତ୍ତା କଲେ ନୂଆ ନୂଆ ତୁନ୍ ଶାଗ ଖାଏବୁ। ମୁଇଁ ତି ଜୁହ୍ନା ଭତ୍ତା କରସୁ, ଜୁହ୍ନା ତୁନ୍ ଶାଗ ଖାଏସୁ। ମୁଇଁ ନୂଆ ତୁନ୍ ଶାଗ କଲେ ନୂଆ ଭତ୍ତା କରସୁ। ହଁ। ଇନେ ଥିଲି, ଇଟା ଇହାଦେ ଟ୍ରାନ୍ସଫର ହେଲି ନ। ଇନେ କାହାକେ ବିହା ହେଇଥିଲ? ଇନେ ମାଷ୍ଟର କେ। ମାଷ୍ଟର ମତେ ପହେଲା ରଖିଥିଲା, ଇଥର ଛାଡ଼ିଛେ। ହେଁ। ହେ ଯେନ୍ ବାବୁ ଯେନ୍ ବାଲ୍ ପକାଲା, ହେଟା କାରଟା? ହେଟା ମୋରଟା। ହେଁ, ହେଁ। ବୋଇଲେ ସବୁଆଡେ ବିହନ ଛାଡ଼ି ଛାଡ଼ି ଆସୁଛ? ନାଇଁ, ନାଇଁ, ବିହନ ନାଇଁ। ହେଟା ବାବୁଟେ ହେଟା ଦେଇଛୁ ହେନେ। ବାବୁଟେ। ବାବୁ ହେଟା ବାଲ୍ ପକେଇ ନେଇଥିଲେ ଯେ, ଆମେ କଥାବାର୍ତ୍ତା ନି ହେବାର୍। ଯେ ଆବ ଘା ବୋଲିକେ ଯାଏନି ବୋଲଛନ୍, କେତେବେଲେ ଆବେ କେ ଜାନେ। ସତେ? ମାଷ୍ଟର ଘରକେ ଯିମି ନା ହେଲେ। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଇଲେ ସେ କାହ୍ନୁ କାଲ? ସେ ଗୋପପୁର, ହଁ। ସତେ ମୋର ଭଞ୍ଜା? ହଁ, ହଁ। କାଁ ବୋଲିଛନ୍ ଭଞ୍ଜା କହ ତ? ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ହଁ, ହଁ। ତୁମ ଠାରେ ତାଙ୍କ ରହିଛେ ମନ ଶ୍ଵେତ ପୁରୁଷ ଭ୍ରମର। କାଁ ବୋଇଲ? ନାଇଁ, ନାଇଁ, କାଁ ବୋଇଲ? ତୁମ ଠାରେ ତାଙ୍କ ରହିଛେ ମନ ଶ୍ଵେତ ପୁରୁଷ ଭ୍ରମର। ହେଇ ଖାଇ! ଭାଇ ଖାଇ ନି ବଲ, ଘରତା ଖାଇ ବଲ ଯେ ମୋର ଗୁଟେ ନି ହେଲେ ବି ଆଡଜଷ୍ଟ କରମି। ମୋର ଗୁଟେ ନି ହେଲେ ଗୁଟେ ଆଡଜଷ୍ଟ କରମି। ଭାଇ ଖାଇ ପଟର ଟାହି ମାରିବୁ ଯେ ବିଦ୍ୟା ପିଆ ଲକ୍ଷଣୀ ନଷ୍ଟ ଚରିତ୍ରା। ନାଲା କଥା କହେ ରେ ଭାଇ ଖାଇ ଗଣେଶ୍ୱରର କନ୍ୟା। ଦେଖ ଗୋ, ଇ ଡାବରର କନିଆକେ ଦେଖ। ମା ପର ମିଶ୍ରର କନିଆ, ମା ପର ମାଷ୍ଟରର କନିଆ, ଏ ମାଷ୍ଟରର କନିଆ। ହେଇ କି ଦୁଆ କିଏ କାଁ ବୋଲେ, କାଁ କରି ଏନ୍ତା ହଉଛୁ ଗୋ? କେନ୍ତା ହଉଛି ଦେଖ ତ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ତମେ ଜାନ ଯେ ପିଲା ନ ରହିବ, ମତେ କାଁ କହି ଆଇଛ ଲୋ ଭାଇ ଖାଇ ବାଙ୍ଗରି ବୋ। କହେଲି ହେ ଗାଁର ସାର୍ ପକେ ମତେ ରଖ ବଲି ନି ବଏଲା। ତୋର ଛୁଆ ମାନେ ଅଛନ୍ ନଇଲେ ରଖିଥିତି ବଏଲା, ମୋର ଦୁଇଟା ଅଛନ୍ ଯେ। ହେଥିଲାଗି ନି ବଏଲା, ନଇଲେ ତ ମୁଇଁ ରହିଥିତି। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ନାଲା କଥା କହି ଆଇଛେ ରେ ଭାଇ, ଖାଇ ବିଟପି, ଅଲକ୍ଷଣୀ ନଷ୍ଟ ଚରିତ୍ରା, ଭାଇ ଖାଇ ବାଙ୍ଗରି ବହୁ, ପଟର ଟାହେ ମୋର ତ ହେଲେ ରେ ଭାଇ, ଖାଇ ବାଙ୍ଗରି ବହୁ। କାଁ ବଏଲା ଯେ ରେ ମା? ଅଗୋ, ନାଲା କଥା କହୁଛ। ସେ ଗୋପପୁରର କାହୁ ନାଇଁ କାଁ ଗୋ? ହଁ। ମୁଇଁ ତ ସେ ପିଲା ଘରକୁ ଭଞ୍ଜା ବୋଲସି। ସେ ପିଲା ପରେ ମତେ ଭଲ ପାଉଛନ୍ ଯେ, ଦେଖ ତ ନାଲା କଥା କହି ଆଇଛେ ହେ ଭାଇ ଖାଇ ଯେ। ଆହା, ହେନ୍ତା ନାଇଁ କହବାର କଥା ଗୋ। ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ଗାଡ଼ସେ, ଏ ଗାଡ଼ସେ, ରହ ତ ରେ। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ, ଇ କରେଇ ମୁଡ଼ାର ମୋର୍ ମା, ବାପା, କକା, ବବା, ଭାଇ ଦେଇ ଯେତେ ଅଛ ସମସ୍ତେ ଶୁନ। ଇଟା ପରେ ପାପର ଚରିତ୍ର ପରେ। ନାଇଁ ରେ, ଇଟା ପୁଣ୍ୟର କଥା କହେ ଯିବୁ। ଆଗୋ, ମୋର୍ କଥା କହିଲା ଭାଜି। ଯେତେବେଲେ ଲକଡାଉନ ପଡ଼ିଗଲା, ସାରା ଓଡ଼ିଶାକେ ତାଲା ପଡ଼ଲା, ଏନ୍ତା ଲକ୍ ପଡ଼ିଗଲା। ଯେତେବେଲେ ଲକଡାଉନ ଖୁଲିଦେଲା, ପରହର ପକେ ପରହର ଝି, ଇହାଦେ ଦେଖଲେ ଆର୍ ଘଡ଼େକେ, କାଲକେ ଦେଖଲେ ପରଦିନକେ, ଯେତେବେଲେ ଦେଖବେ ହେତେବେଲେ ପରହର ପକେ ପରହର ଝି ବିହା ବନ୍ଦ କରୁଛନ୍। ଇଟା ପରେ ପାପର ଚରିତ୍ର। ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝମି ନା ଗୋ ମା। ମାମୁ, ମାମୁ, ମାମୁ। ଇଟା ପରେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଚପାକ, ଚପାକ, ଚପାକ ଧନିଆ ଲାଙ୍ଗ ଛାଟ। ଛାଟ। ଭଞ୍ଜା ବୋଲୁଛେ। ହଁ। କୁକୁରା ପୁଷ୍ପ ମାଇ। ମାହାଟି ରଖବ ମାଇ। କୁକୁରା ପୁଷ୍ପ ଗଞ୍ଜା। ଘଏତା କରବ ଭଞ୍ଜା। ବାମନ ପିନ୍ଧା ପଏତା। ମତେ ବଲବ ଘଏତା। ନି, ମତେ ନି, ମତେ ନି, ପଣ୍ଡା କେ। ତୋର ମାର ଥୁତନା କେ। ନା ହେଲେ ପାଢ଼ୀ କେ। ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଟିକେ ର। ତୋର କେତେକା ଭଞ୍ଜା ରେ? ମୋର୍ ନିଜର ଭଞ୍ଜା ହେ ପିଲା ଘରେ। ତୋର ହକ୍ ଭଞ୍ଜା? ହଁ। ପୁରା ତୋର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା ହେ ଛୁଆ। ପୁରା ତୋର ପିଓର ଭଞ୍ଜା? ହଁ। ତୋର ଛାତି ପିଟା ଭଞ୍ଜା, ତୋର ଜଙ୍ଘ ପିଟା ଭଞ୍ଜା, ତୋର ନାହି କଟା ଭଞ୍ଜା, ତୋର ତେଲ ପିସା ଭଞ୍ଜା, ତୋର ହିଆ, ହିଆ, ହିଆ କରା ଭଞ୍ଜା। ସତୀର ବାରିଆଡ଼େ ଘର, ସତୀକେ ବହୁଥିଲା ଚୁର। ହଁ। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ। ଆର୍ ବୁଢ଼ୀ ହେଲା ବି ମୋର୍ ଘଏତା କରିଦେଇଛେ ଅଁଟେ ଡେଙ୍ଗର ସେଜ। ଖୋ, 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 ଖୋ। ଆର୍ ନାଇଁ ନ, ତୋର ସେଜକେ ତ ଚୋର, ଚୋର ଚାଟବେ। ତୋର ମାର ଥୁତନା କେ ଚାଟବେ, ରାଣୀ ପୁଅ। ମାଝିର ପଲା ହରେ ଗାଡ଼ସୁଆ। ମୁଇଁ ମୋର୍ ଭାଞ୍ଜିର ପଲଟିଆ ହେମି ତ। ନା ଗୋ ମା। ହେ ନାଇଁ। ମୁଇଁ ମୋର୍ ଭାଞ୍ଜିର ପଲଟିଆ ହେମି। ଗାଡ଼ସୁଆ, ମଙ୍ଗଳବାର କେ ଦେବେ ଜାନବୁ। ମଙ୍ଗଳବାର ଦିନେ ଦେବେ ତ ମତେ। ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଉଲ ଯା, ସେ ଅଟେ ବାଲ୍ୟ କୋମଳ। ନ ଜାଣି କାଳିଆ କହିଥିବେ ବା, ଆରେ ନ ଜାଣି କାଳିଆ କହିଥିବେ ବା, ଦୁତି କାଲ। ମକର ମନେ ନ କଲୁ ବିଚାର। ହରେ ନନି, ସେ ଗୋପପୁରର କାହ୍ନୁ ନାଇଁ କାଁ, ମତେ ଯେନ୍ ମାଇଁ ବୋଲସନ୍, ତମକୁ ଯେନ୍ ମାଉସୀ ବୋଲସନ୍, ସେ ଯଶୋଦା ନାନୀର ପୁଅ ଯେ। ହଁ, ହଁ। ସେ ପିଲା ପରେ ମତେ ଭଲ ପାଉଛନ୍ ଯେ, ନାହଲା କଥା କହି ଆଇଛେ ହେ ଭାଇ ଖାଇ, ପଣ୍ଡିତା ପଣ୍ଡାର କନିଆ ଦେଖ ତ କହି ଆଇଛେ ନାହଲା କଥା। ରେ ଭାଇ ଖାଇ ବାର, ମା ପର ମାଷ୍ଟ୍ରର କନିଆ, ଏ ମିଶ୍ରର କନିଆ, ଏ ମିଶ୍ରର କନିଆ, ଏ ଚମରୁର କନିଆ, ଏ ଚେତନର କନିଆ, ଏ ରମାର କନିଆ, ଏ ବୁଲୁର କନିଆ, ଏ ସେ ଛୁଟୁର କନିଆ। ହେଇ ଖେଇ ମା ପର ହେତି ଲାଗି ତ ରହିଗଲୁ ରେ, ଗୁଠେ ପିଲା ନି ଆଏବାର୍। ଆ, କଥା ପଚରା, ଆ ତ ରେ, ଆ ତ ରେ, ଆ। ଆ ତ କହିଆ। ଏ ମାଇ, ତାର ଚାଲି ଦେଖ ରେ, ସେ ଡୋଣା ମାଛି କିଲା ଦେଖ। ଆରେ ଭାଇ ଖାଇ, ତୋର ଗୁଡ଼ା ଖାବେ ରେ ଭାଙ୍କା ରେ। ଚାଲି ଯାଇଛୁ କେନ୍ ଜାନି? କେନ୍ତା ଚାଲସନ୍ ଯେ? କେନ୍ତା ଚାଲସନ୍ ଯେ? ଆ ଦେଖ, କେନ୍ତା ଚାଲୁଛେ ଦେଖ। ଇଟା ପିଲାମାନେ ଅଛନ୍ କେନ୍ ଜାନି? ଭାଇ ଖାଇ, ଡୋଣା ମାଛି ହଲେ ହଲେ। ଇଟା କାଣା ରେ? ଆ, କହିଆ। ଫେରେ ଦେଖାଲୁ। ନା, ସିଧା, ସିଧା ପୁରା। ଷ୍ଟ୍ରେଟ୍ ଚାଲିଆ। ନା ରେ ମକରା। ଏ ଭାଇ, କିଏ ଯେ ମତେ ମୁଡ଼ିଆଟେ ମାର ରେ। ହଁ ଲୋ। ମାର, ମୁଡ଼ିଆଟେ ମାର। ଏନ୍ତା ନି ହଏ, ଏନ୍ତା ନି ହଏ। ପୁରା ଲମ୍ବା ପଡ଼। ପୁରା ଲମ୍ବା ଛାଡ଼ ହୋ ପୁରା, ହଁ। ପୁରା ଛାଡ଼, ଛାଡ଼, ହଁ। ଦେଖସି ରହିଥା। ଇଫାଲ ଲାଗିଛେ। ଇଫାଲ ବି ଲାଗିଛେ। ଏ ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ। ଲାଗଲା ଟଙ୍କା ଖର୍ଚ୍ଚା କରି ବିହା କରିଥିଲେ ଭାଇ ଖାଇ, ତୋର ଘଏତାକେ ଦେଲୁ ଖାଇ। ଉଠ ରେ। ଉଠ ହେଲା, ଉଠ। ଏ ମକର, ଏ ଆ ତୋରେ କଥାଟେ ପଚରାମି। ଏ ମକର, ତୁଇ ପରେ ଇ କଢ଼ିମରାର ଦେ ପଡ଼ିଥିଲି ଯେ ଛାର୍ରି ହେଲୁ ରେ। କିଏ କହିଲା? ଆ ଦେ ମା। କିଏ କହୁଛେ ରେ? କେନ୍ ଗଜା ବସିଛେ, କେନ୍ ଭେଡ଼ା ବସିଛେ, କିଏ କହୁଛେ? କିଏ କହୁଛେ? କିଏ କହୁଛେ? ଆଦେ ଏର୍ରା ମାନେ କହୁଛନ୍, କାନ୍ ନା ଧରମି। ମା ଗୋ, ପଢୁଛନ୍, ଇଥର +2 ଫାର୍ଷ୍ଟ ଇୟର ପଢୁଛନ୍। ଇ ତାକର୍ ନନୀ ପୁରା ପ୍ଲାଷ୍ଟିକ ଫାର୍ଷ୍ଟ ଇୟର ପଢୁଛେ। ପ୍ଲାଷ୍ଟିକ ନାଇଁ ଲୋ, +2 first year. Plastic first year. ଭାଇ କେର୍ ଦିହେଁ ବେମାର ଅଛେ, ହେଥିଲାଗି କାହିଁ ଖଟାପନା ନି ଯିବା। ଏ ମକର, ତମେ ତ ଜାନୁଛ, ମୋର୍ ସ୍ୱାମୀ ଅଛନ୍, ମୋର୍ ସଂସାର ଅଛେ, ମୁଇଁ ଗୁଟେ ବିବାହିତା ନାରୀ। ତମେ କାହାଲେ ଜାନି ଜାନି ମୋର୍ ସତୀତ୍ୱକେ ନଷ୍ଟ କରବାର୍ ଲାଗି ଚାହୁଁଛ? ଯେନ୍ ସ୍ୱାମୀ କରୁଛେ ଯେ ଦୁଃଖ ଯାଇକରି ଦାଦରେ ପଡୁଛେ। ବାସି ଅଛେ ତତଲା ନେଇ, ଖଟ ଅଛେ ପିଢ଼ା ନେଇ, ଅଛେ ବଲବୁ, ବାସି ଭାତେ ମୂଷାମରା ଦେ ଦେ ପଲେଇ ଯାଉ। ନା ଗୋ। ଏନ୍ତା ନାଇଁ ଥିଲେ ମକରା। ହଁ, ହଁ, ହଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମକର, ଯେନ୍ ସ୍ୱାମୀକେ ମୁଇଁ ହାତ ଧରିକରି ବିହା ଚୁରା ହେଇଛେ, ଦଶ ଦିଗପାଳଙ୍କୁ ସାକ୍ଷୀ ରଖିକରି ବିବାହ ବେଦୀ ସ୍ଥଳରେ ଯାହାକୁ ମୁଇଁ ବିହା ହେଇଛେ, ଧର୍ମ ଦେବତାଙ୍କୁ ସାକ୍ଷୀ ରଖିକରି ତାଙ୍କର ମନରେ ଦୁଃଖ ଦେଇକରି ମୁଇଁ କାହାର ଏନ୍ତା ପାପ କାମ କରମି ଯେ ମତେ ନାହଲା କାମ କରବା ଲାଗି କହି ଆଇଛ? ଇ ସଂସାରେ ସମସ୍ତେ କହେସନ୍, ଯାର ପତି ନାଇଁ, ତାର ଗତି ନାଇଁ ଲୋ ମକର। ହଁ, ହଁ। ହେ ମକର। ହଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମୋର ବିଟପି ରେ, ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ପର ପ୍ରୀତି ବଢ଼େ ବିପତ୍ତି। ଓଏ ହୋଏ! ଏ ମକରା। ହଁ, ହଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ପତି ସେବା କଲେ ସିନା ହେବୁ ବୈକୁଣ୍ଠ ପ୍ରାପ୍ତିରେ ବିଟପି। ପତି ସେବା କଲେ ସିନା ହେବୁ ବୈକୁଣ୍ଠ ପ୍ରାପ୍ତିରେ ବିଟପି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ବୋଇଲେ ଏ ବିଟପି, ସେଇ ପତି ଦେବତାଙ୍କୁ ସଂସାରେ କାହାର ସହିତ ତୁଳନା କରସନ୍ ଜାନିଛ? ପତି ଦେବତାଙ୍କୁ ସଂସାରେ କାହାର ସହିତ ତୁଳନା କରସନ୍ ଜାନିଛ କାଁ? କାହାର ସହିତ? ଦେଖ ରେ ବ୍ରହ୍ମଜ୍ଞାନୀ, ହେନ୍ତା ନାଇଁ ସେ ରେ ବିଟପି। ଆରେ ପତି ସିନା ଚନ୍ଦ୍ର ସୂର୍ଯ୍ୟ ଲୋ, ପତି ବ୍ରହ୍ମା ବିଷ୍ଣୁ ଶିବ ମା। ପତି ପାଦେ ଚାରି ଧାମ ଲୋ। ସ୍ୱାମୀ ସେବା ନାରୀ ଧର୍ମ ମା। ପର ପ୍ରୀତି କଲେ ଦୁଃଖ ଦୂତୀରେ ପଡ଼ଇ ମହାବିପତ୍ତି। ପର ପ୍ରୀତି କଲେ ଦୂତୀରେ ପଡ଼ଇ ମହାବିପତ୍ତି। ଏ ମୋର ଲମ୍ପତି ରେ, ଏ ମୋର କପତି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଆରେ ବିଟପି, ସଂସାରେ ନାରୀ ଜାତିକେ କେତେ ସମ୍ମାନ ମିଲସି। ସଂସାରେ ନାରୀକେ ଲକ୍ଷ୍ମୀ ବୋଲି ସବୁ ଘରେ ମାନସନ୍, ଲକ୍ଷ୍ମୀ ବୋଲି ସବୁ ଘରେ ସମ୍ମାନ ମିଲସି। ମୋର୍ ଘରେ ତ ବି ମତେ ମୋର୍ ଗୃହ ଲକ୍ଷ୍ମୀ ବରସେ ଆର୍ ଗୁଡ଼ି ଦେଇସି। ନାରୀ ଜାତିକେ ପ୍ରତ୍ୟେକ ଘରର ଗୃହଲକ୍ଷ୍ମୀ ବୋଲି ପ୍ରତ୍ୟେକ ଘରେ ସମ୍ମାନ ମିଲୁଛେ। ସେ ସମ୍ମାନ ନାଇଁ ପାଇକରି ତମେ କାଁ ନା ହେଲା କାମ କରି କରି ତମେ ଅସମ୍ମାନ ହେବାକେ ଚାହୁଁଛ? କୁହ ତ। ହେଲେ ନାରୀ ଜାତିକେ କେତେ ସମ୍ମାନ ମିଲସି, ଶୁନ ମନ ଦେଇକି କହି ଦଉଛେ। କହିଦେ। ଲକ୍ଷ୍ମୀ ସ୍ୱରୂପିଣୀ ବାଳା ଲୋ, ନାରୀ ସାକ୍ଷାତେ କମଳା ମା। ସତୀ ରୂପା ସରସ୍ୱତୀ ଲୋ। ସ୍ନେହ ପ୍ରେମ ପୁଣି ଭକ୍ତି ମା। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ିଣ ପଳାନ୍ତି। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ିଣ ପଳାନ୍ତି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମା, ଏ ମା, ଏ ମା, ସବୁଆଡ଼େ ପିଟ, ହେତାର ପେଟେ ନି ପିଟ। ଏ ରାଣୀ ଝି, ଯଦି ଗୁରସ୍ କମ୍ ହେଲା ବେଲେ ତୁଇ ଶୁଙ୍ଘିଦେବୁ। ହଁ। ହଁ। କାଁ ବୋଲା, ଉଠା ତ। ଉଠା ତ, ତଲେ ଫାର୍ ପଡ଼ିଛେ। ଟିକେ ବି ଆଗପଥ ବିଚାର ନାଇଁ। ନାହଲା କଥା ମାନେ କହି ଆଇଛନ୍। ଟେକା ରେ। ଘରେ ଗାଁର ଛୁଆ ଟେକା। ଟେକା ରେ। କେନ୍ ଆଡ଼ୁ ଟେକା ବେ? ତୋର୍ ଫାର୍ ଟେକା। ହେ ଫାଲ୍କେ କାହିଁ ଗଲୁ? ଇ ଫାଲ୍କେ ଆ। ଇ ଫାଲ୍କେ ଆ, ଟେକା ଉପରକେ। ଟେକା, ଟେକା। ଟେକା ରେ। ଆର୍ କେତେ ଟେକା ବି ଯେତ୍କି ପାରୁଛେ ହେତ୍କି। ନି ଖାଇବା ରେ। ନାଇଁ ରେ ମା, ବୁଲୁ ନି ରେ, ନାଇଁ। ତୁଇ ନି ପାରୁ ରେ। ହଇଲୋ ଏ ଭାଇ ଖାଇ, ଇ ଯେନ୍ କରିମୁଡ଼ା ଗାଁକେ ଆଇଛ, ଇନେ ମୋର୍ ମା, ବହେନ୍, ମୋର୍ ବଡ଼ ମା ମାନେ ଯେନ୍ ଏତ୍କି ଯେ ବସିଛନ୍, ଇ ମୋର୍ ମା ମାନକୁ କାଁ ଶିକ୍ଷା ପଦେ ଦେଇ ପାରଲ କହ ତ? କାଣା ଶିକ୍ଷା ପଦେ ଦେଇ ପାରଲ? ମୋର୍ କଥା ଗୁରୁ ଗୁଆଟ ବୋଲେନ। କାଣା ଶିକ୍ଷା ଦେଲ? ମୋର୍ ଏନ୍ତା ବେପାର କର ଯେ ଜହ ଲେଖାନ୍ କେଚବା ବୋଲିଛେ। ହେଲା। ହଁ, ନା ଗୋ। ହଁ। ଆଲା ବୋଲି କରିନ, ମୋର୍ ଏନ୍ତା କବାର କର, ଖରା ଚିଏନି, ଖରାକେ ଯିବନି ବୋଲିଛେ। ଖରାକେ ଗଲେ ଠିକ୍ ସୋର୍ କଲ ହଲୋ, ଏ। କାହାର ପଲା ପାନ୍ ହେଲେ କରି ଯାଏ ତ, କାହାର ଲଟା ଲୁଟି ବାସି ଯାଏ ତ, କାହାର ମୁଲିଆ ମଜୁରୀ କରି ଯାଏ ତ, ହେଲେ ଏନ୍ତା ବିଟପି କାମ ନାଇଁ କରତ। ଇ ପଇସାରୁ ତୁ ପଇସା ପାଇବୁ। ବୋଇଲେ? କାଁ ବୋଇଲୁ? ଇ କମାନିରୁ ଆର୍ କମାନି ଅଛେ କାଁ? କେ ଜାନା ପରେ। ହେଲେ ଦିନେ ଗଲେ କମ ସେ କମ 300 ଟଙ୍କା ପାଏ ତ। କେତେ? 300। ଇ କର ମା, 300 ଟଙ୍କା। କାଁ ହେଲା ଯେ? ନାଇଁ ରେ ମା, 2250 କେଜି ଯେ। ହଁ। କାଁ ବୋଲୁ ପଚରା? ଖାଲି ଘଡ଼େ କେ 2250। କାଁ ବୋଲୁ? ହଁ। ଯେ ଏନ୍ତା କଥା ଭଲ୍ ନାଇଁ ସେ ଲୋ ମକର। ତମେ ମା ମାନଙ୍କୁ ଶିକ୍ଷା ନାଇଁ ଦେବାର କଥା। ଆରେ ମା ଗୋ ମାଉସୀ ମାନେ ଗୋ, କହୁଛେ ମୁଇଁ କାନେ କାନେ ମା। ପର ପ୍ରୀତି ନୁହେଁ ଭଲ ଗୋ, ମୋର୍ ମା ମାନେ। ସମ୍ଭାଳ ଗୃହର ଜଞ୍ଜାଳ ମା। ମୂର୍ଖ ସନାତନ ତୁମର ମା ପାଦେ କରୁଛେ ବିନତି। ମୂର୍ଖ ସନାତନ ତୁମର ମା ପାଦେ କରୁଛେ ବିନତି। ଏ ମୋର୍ ଲମ୍ପଟି ରେ, ଏ ମୋର୍ କପଟି ରେ, ଏ ମୋର୍ ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର୍ ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ତମେ ଫିରି ଯା ମକର, ଲୁକେ ଜାନଲେ ମତେ କାଁ ବଲବେ? ଇଜ୍ଜତ ମହତ ବୋଲି ଗୁଟେ କଥାଟେ ଅଛି, ତମେ କାଁ ହେଲା ଅବୁଝା ହଉଛ? ଭଞ୍ଜା ବଛରା, ଚିନ୍ତା କର ଭାଇ ଖେର ଝି। କାଣା ଚିନ୍ତା କରମୁ? ଆ ଦେଖ, ଅଲଗା ମାଝି ମାନେ ଗୁଡ଼ ଉଞ୍ଚେଇଛନ୍, ମୁଇଁ ଅଲଗା ଘରକେ ନି ଯାଏ ବୋଇଲି। ଭାଇ ଖେର ଝି, ଆ ଦେଖ। ଭଞ୍ଜା ବଛରା ଲୋକ୍ ଦଉଲ ମହଲ କରୁଛନ୍, 35ଟା ସୋମାର କରୁଛନ୍, 62ଟା ମଙ୍ଗଳବାର କରୁଛନ୍। ଭାଇ ଖେର ଝି, ହଁ କର, ଜିଇବୁ ଖାଇବୁ, ତୋର ଡିବ୍ରି ଫିଟଲା। ଡିବ୍ରି ବୋଇଲେ? ତୋରଟା ହେଟା ଫିଟଲା ନା ଗୋ? ତୋରଟା ଫିଟଲା ରେ ଭାଇ ଖେର ଝି। ହେ ରାଣୀର ପୁଅ ତ ନେଇ କହନ, ମାଇ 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 ହଉଛେ, ଦିନେ ତାର ମା କେ ବି ମାଇ ବୋଇଲା, ଜାନଛୁ? କାଁ ବୋଇଲା? ତାର ମା କେ ମାଇ ବୋଲୁଛେ ରେ। ଆର୍ କାହାକେ କାହା କାହା ବୋଲୁଛେ? କାହାକେ? ମତେ ମିର୍ କନିଆ ବୋଲସି। ତମକୁ? ମତେ କନିଆ ବୋଲସି, ଯା। ତମକୁ କନିଆ ବୋଲସି? ମନ ବୁଝବା ବୋଲି ମୁଇଁ ହଁ କରିଦେସି। ଆରେ ଢୁଲିଆ ମାମୁକେ କାଁ ବୋଲସି? କାହାକେ? ଇଟା ଦେଢ଼ ଶାସ୍। ଦେଢ଼ ଶାସ୍ ବୋଲସି। ଓହୋ। ଆର୍ ହେ ଖାଡ଼ି ଯେନ୍ ଧରିଛେ, ହେତାକେ ଖୁଡ଼୍ ଶାସ୍। ଖୁଡ଼୍ ଶାସ୍ ବୋଲସି। ହଁ। ଯେ ଗୁଟେ କଥା ମକର। କାଁ ବୋଇଲା ଲୋ? ଟଙ୍କା 1000 ଦେଇଛେ ଗାଡ଼ି ଭଡ଼ା କରବ ବୋଲି କରି। କେ ପିଲା କେତେ ଔଷଧ ହଉତା ବୋଲେ ତ ମୋର୍ ମାଇକେ କହେବ, ଆର୍ ଟଙ୍କା 1000 ନିଅ ଗୋ ଦୁତି ଯେ ଗାଡ଼ି ଭଡ଼ା କରବ, ମୋର୍ ମାଇକେ ଟଙ୍କା 500 ଦେଇଦେବ, ତାକର ହାଟ ବାଟ ଟିକଲି ଚେକନା ଅନେକ ଜିନିଷ୍ କରବେ ବୋଇଲେ, ଟଙ୍କା 500 ନିଅ, ଆରୁ ଚାଲ ବାଡ଼େ, ବାଟେ ଗାଡ଼ି ଭଡ଼ା ମୁଇଁ ଦେମି, ଛେନା ପୁଡ଼ ବି ଖାବ ମୁଇଁ ଦେମି, ସେ ନା ଗୋ, ଯେନ୍ଟା ଖାବ ଦେମି, ଆର୍ ପଲେଇ ଆମା ଚାଲ ଆସ। କେତେବେଲା ଇଟା ତ ମେନ୍ ରୋଡ ରେ ନା ରେ। କାଁ ବୋଇଲେ? ଆସ। ନାଇଁ ରେ, ନାଇଁ ଯାମି। ମୋର୍ ପଇସା ଫିରା। ପଇସା ଦେ। ଦେ ପଇସା ଫିରା। କା ପଇସା? ପଇସା ଦେ। କା ପଇସା ଲୋ? 500 ଟଙ୍କା ଇହାଦେ ଦେଇଛେଁ, ଦେ ପଇସା ଫିରା। ୟାସିନ ମତେ କେତେବେଲେ ପଇସା ଦେଲ? ଏ ମା ଗୋ, ଏତ୍କି ଲୋକର୍ ଦୁରୁସ୍ ପୁରେଇ ଦଉଛୁ ରେ ମା। ଇହାଦେ ଦେଲି କେଁ 500 ଟଙ୍କା? କାହାକେ ପଇସା ଦେଲ? ମତେ ତ ଜବରଦସ୍ତି ଯିମା ବୋଲି କହୁଥିଲ, ଆର୍ ମତେ କେତେବେଲେ ତମେ ପଇସା ଦେଲ? ନାଇଁ, ପଇସା ନି ଦିଏ ବୋଲ, ମୁଇଁ ହଁ କରମି, ଇହାଦେ ଦେଲି ଧଇଲୁ ପଇସା। ହଁ? ପଇସା ଦେଇଛେଁ। ହଁ ଗୋ, ବଡ଼ ମାଇ ମାନେ କେତେବେଲେ ମତେ ପଇସା ଦେଲେ କୁହ ତ, କେନ୍ କଥା କହୁଛନ୍ ଯେ? କେନ୍ ବଡ଼ ମା? ହେ ପିଲାକେ ପଚରା। ହେ ପିଲାକେ ପଚରା। ରହ ତ, ତମେ ଦେଖିଛ କେନେ ମତେ ପଇସା ଦେଲେ? ହେ ପିଲାକେ ପଚରା। ହଁ ଗୋ ମାମୁ, ମତେ କେତେବେଲେ ପଇସା ଦେଲେ ଏମାନେ ଯେ ପଇସା ଦେଲି ବୋଲି କହୁଛ? ହଁ କର, 50 ଟଙ୍କା ନେବୁ, ହଁ କର। ପଇସା ଦେବାଟା ମୁଇଁ ନି ଦେଖି ମା। ହଁ କର, 50 ନେବୁ। ଦେବୁ ତ? ହେଲେ ପଇସା ଗନୁଥିଲା ଯେ ଦେଖିଛେ, କାହାକେ ଗୁଟେ ଦେମି ବୋଲୁଥିଲା ଯେ ନା। କେନ୍ତା ହେଲା? ଭାଇ, ସେ ନାଇଁ ଜାଗୋ। ହଁ। ଯାର୍ ଦିହେଁ ଜ୍ଞାନ ଥିସି, ଧ୍ୟାନ ଥିସି, ଲମ୍ବି ଆସନ୍। ଲମ୍ବି ଆସନ୍, ହଁ। ଚାଲ୍ ଯିମା, ଚାଲ୍। ମୋରଟା ଅଛେ ଯେ ନି ବଏଲା ପିଲା। ନହେଲେ ତ ମୁଇଁ ଡେଲି ଖାଲି ଝୁନଗା ତୁନ୍ ରାନ୍ଧିଥିତି। ହଁ। କାଁ କରଥିତ? ଝୁନଗା ତୁନ୍, ଉଛୁନ ଛୁନା ଡେଲି ରାନ୍ଧିଥିତି ଝୁନଗା ତୁନ୍। ବଏଲେ ଯିମା। ଚାଲ୍, ପଲାମା। ତୁମେ ଫିରି ଯାଅ ନା। ମୁଇଁ ଯାଉଛେଁ। ଯା। ଆଗୋ ଦୁତିକା ବଏଲେ ଯାଉଛି ମୁହିଁ, ମୋ ବରା ସଜନୀ ମାନିଲନି। ନ ଦେଲେ ଉତ୍ତର। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁଟେ କରଲୋ, ଘିଚିବା ବୁଢ଼ା ହୁଣ୍ଡା।